ଜୟ ମା ଦୁର୍ଗା, ଜୁହାର। ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାଜ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ସମସ୍ତେ ଭଲେ ଥିବେ, ଆମେ ବି ଭଲେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ତ ଟାଇମ୍‌ଟା ଦେଖୁନ୍ କେତେ ହେଇଛେ ଯେ, ଆଉ ଏଟା 11:20 ନ। ମୋର୍ ଦୁହି ଛୁଆ ପହରଦର ସନ୍ଧ୍ୟା ହେଇଛେ ବେଲେ ଚଲବା, 2 ନି ବାଜିଲେ ନାଇଁ ଶୁଇବାର୍। ସ୍କୁଲ ଖୁଲଲେ ବାକି ମଜା ବାହାରି ଯିବା, ଇହାଦେ ସିନା ଶୁଉଛନ୍। ସ୍କୁଲ ଖୁଲଲେ ଯେତେବେଲେ 5 ବଜେ ଉଠବେ, ପୁରା ମଜା ବାହାରବା। ରାତିର 11:30 ହେଲାନ, ବାକି ବାପଝି ଲୁକଲୁକାନି ଖେଲି ଇହାଦେ ଚାଲିଛେ। ଆଉ 2 ନି ବାଜିଲେ ନି ଶୁନ୍ ଇମାନେ। ତ ଦେଖୁନ୍, ଚାଲିଛେ ଏମାନଙ୍କର ଖେଲା ଖୁଲି। ଆଉ ତାର୍ ବାପା ତାହାକେ ଖୁଜୁଛନ୍। ବେଲେ ଜାନି ଶୁନିକିରି ଇଟା ଆକ୍ଟିଂ ଚାଲସି। ଛୁଆକେ ଖୁସ୍ କରବାର୍ ଲାଗି ତ ସବୁ ବାପା ମାନେ ଏନ୍ତା କରସନ୍ ଏକା। ସବୁ ପହେଲା କାଟସି। ଓକେ। ଅନ୍ କଲି। ଅନ୍ କର। ଅନ୍ କଲି ନ ପହେଲା ନ। ହଁ। ତୁମର ମୁହଁ ଟିକେ ସ୍ମାଇଲି ଫେସ୍ ଦେଇଥ। ଖାଲି ପେଟ ପୁରଲା ବେଟା? ହଁ? ପେଟ ପୁରଲା ତୋର ତ? କେନ୍ତା ଅଚାନକ ଟିକେ? ଫଟୋଟେ ଉଠେଇ ଦେଇଥା। ଆଜକା ଭଲ୍ ନି ହି ଟିକେ। ଉଠେଇ ଦେ। ତ ମୋର୍ ପୁଚକୁଡ଼ୁ ଅଛେ ମୋର୍ ପାଖେ, ଟିକେ ସାଇଡ୍ କରିଦେ। ତ ଇହାଦେ ଏଇଟା ବୁଲି ବୁଲା କିରି ଆସ୍ଲୁ, ଆଉ ଘର୍ ଥାଉ ନ ହେନ୍ତା, କାଲି ସଙ୍କଲିମି, ନି କରବାଟା ଭାଙ୍ଗିଯିବା। ତ ଚାଲୁନ୍, ଆଉ କେତେ ଇୟରିଙ୍ଗସ୍ ଅଛେ କାଣା, ବେଶୀ ତ ନାଇଁନ, ଯାହା ବି ଅଛେ ଟିକେ ଟିକେ ମୁଇଁ ସେୟାର କରୁଛେ ଆପଣମାନଙ୍କର ସାଙ୍ଗେ। ଦେଖୁନ୍, ଏଇଟା ଦେଖୁନ୍ ଡବା, ଆଉ ଇନେ ଏଇଟା ରବର ବାଗିର ଅଛେ, ଆଉ ଏନେ ପାଖୁ ଟିକେ ଦେଖେଇ ଦଉଛେଁ, ଦେଖୁନ୍। ତ ଏଇଟା ଦେଖୁନ୍, ଆଉ ବକ୍ସ ଦୁଇଟା, ଯେ ଯେନ୍ ହିସାବେ ୟୁଜ୍ କଲା, ମୁଇଁ ବାକି ଏଟାକେ ଜୁଏଲାରୀ ବକ୍ସ ହିସାବେ ୟୁଜ୍ କରିଛେଁ। ପୁରୀରୁ ଏଇଟା ଆନିଥିଲି, 50 ଟଙ୍କା ଲେଖା ନେଇଥିଲା ଦୁଇଟାକେ, ଏଇଟା 100। ତ ବହୁତ ବଢ଼ିଆ ଲାଗଲା ମତେ, ହେଥିଲାଗି ଏଇଟା ଆନିଥିଲି। ଆଉ ଦେଖୁନ୍, ଛୋଟ ଛୋଟ ଅଛେ ନ, ସୁନ୍ଦର ଲାଗୁଛେ ପୁରା। ଆଉ ଏନ୍ତା ଜିନିଷ୍ ମାନେ ବହୁତ ବଢ଼ିଆ ଲାଗ୍ସି। ଆଉ ଇଆଡ଼େ ମୁଇଁ ସୁଟ୍ କଲା ବେଲକେ ସିଆଡ଼କେ ଦେଖୁନ୍, ସିଆଡ଼େ ସେ ଲାଗି ପଡ଼ିଛେ ଷ୍ଟାଣ୍ଡରେ। ଆଉ ସେଥିରେ ତାର ବଲ୍ କଟି ହଉଛି। ବଡ଼ଟା ସିଆଡ଼େ ଚାଲିଛେ ପଢ଼ାପଢ଼ି, ଆଉ ସାନଟା ଏଇଟା ଲାଗିଥିସି ମୋର୍ ପଛେ ପଛେ, ତା ଚାଲିଛେ ଆର୍ କାଣା। ତ ଫ୍ରେଣ୍ଡସ୍, ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ମୋର୍ ଇୟରିଙ୍ଗସ୍, ବେଙ୍ଗଲ୍ସ ଆଉ ନେକଲେସ୍ ଟିକେ ସେୟାର କରମି, କେତେ କାଣା ଅଛେ ଯେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ଚାଲୁନ୍ ଗୋଟେ ଗୋଟେ କରି ଦେଖମା। ଆଉ ଏଇଟା ଦେଖୁନ୍, ବହୁତ ପୁରୁଣାଟା ଏଇଟା, ଏବରଟା ନାଇଁ ସେ, ବହୁତ ପୁରୁଣା ହେଇଗଲାନ ଏଇଟା। ଟିକେ ପାଖ ଦେଖ। ତ ମୁଇଁ ଗୋଟେ ଗୋଟେ କରି ଦେଖେଇତେ ଯାଉଛେଁ ଆପଣମାନଙ୍କୁ। ଆଉ ଏଇଟା ଗୋଟେ ଦେଖୁନ୍, ଏଇଟା ବି ବ୍ଲାକ୍ ମେଟାଲର। ତ ବେଶୀ ବଡ଼ଟା ମୁଇଁ ନାଇଁ ପିନ୍ଧେ, ମତେ ଟିକେ ଫ୍ରି ନାଇଁ ଲାଗେ, କମ୍ଫର୍ଟ ନାଇଁ ଲାଗେ ବଡ଼ଟା ପିନ୍ଧବାର୍ ଲାଗି। ଆଉ ମିଡ଼ିୟମ୍ ସାଇଜ୍ର ଏଇଟା ଗୋଟେ ଦେଖୁନ୍, ତାର୍ ସେଟ୍ ବି ଅଛେ, ମୁଇଁ ଆପଣମାନଙ୍କୁ ନେକ୍ସଟ ପରେ ଏଇ ଭିଡ଼ିଓରେ ଏକା ଦେଖଉଛେଁ ସେଟା। ଆଉ ଏଇଟା ଦେଖୁନ୍, ଛୋଟ ଛୋଟଟା, ମତେ ଏନ୍ତା ଟିକେ, ମାନେ ମିଡ଼ିୟମ୍ ସାଇଜ୍ର ବେଶୀ ଭଲ୍ ଲାଗ୍ସି, କମ୍ଫର୍ଟ ଲାଗ୍ସି ପିନ୍ଧବାର୍ ଲାଗି। ଆଉ ବର୍ଷେ ଉପରେ ହେଇଗଲାନ ବ୍ଲଗ୍ କରବାଟା, ତ ଆପଣମାନେ ଦେଖିକିରି ମତେ ଜାନିପାରୁଥିବେ ମୁଇଁ କେନ୍ତା ପିନ୍ଧା ଉଡ଼ା କରସି, ମୁଇଁ କେନ୍ତା ୟୁଜ୍ କରସି, ଭଲ୍ କରି ଜାନିପାରୁଥିବେ। ଇଟା ଗୁଟେ ଖାଲି ମନେ ଟିକେ ବଡ଼ଟା ଅଛେ। ତ ଇଟା ଗଲା ଦଶହରାରେ, ଇ ଯେନ୍ ରିସେଣ୍ଟ ଦଶହରା ଗଲା, ଇ ଦଶହରାରେ ଇ ବର୍ଷ ଏକା ମୁଇଁ ଦୁଇଟା ଆନିଥିଲି, ଗୋଟେ ପିଙ୍କ କଲର୍ ଆଉ ଗୋଟେ ଗ୍ରୀନ୍। ତ ପିଙ୍କ କଲର୍ଟା ଆମର୍ ରିକି ସେ ରଖ୍ଲା, କାଁ ହେଲା ଯେ ବେଲେ ସେଟା ତାର୍ ଶାଢ଼ୀ ମ୍ୟାଚିଂ ହଉଥିଲା, ହେଥିର୍ ଲାଗି। ଆଉ ଏଟା ଦେଖୁନ୍, ବ୍ଲାକ୍ ମେଟାଲର ଇତାର୍ ଆଗ୍ରଟା ଥିଲା, ଇତାର୍ ବି ସେଟ୍ ଅଛେ। ଆଉ ଏଇଟା ଗୋଟେ ବି ବ୍ଲାକ୍ ମେଟାଲର, ଏଇଟା ମତେ ବହୁତ ବଢ଼ିଆ ଲାଗ୍ସି, ପୁରୁଣାଟା ଏ, ବାକି ମୁଇଁ ପୁରା ଯତ୍ନେ ରଖିଛେଁ, ମତେ ବହୁତ ଭଲ୍ ଲାଗ୍ସି। ଆଉ ଗୋଟେ ଗୋଟେ ଜିନିଷ୍ ଏନ୍ତା ହେସି ଫ୍ରେଣ୍ଡସ୍, ଯେନ୍ଟା ଯେତେ ବି ପୁରୁଣା ହଉନି ଯେ, ନିଜର୍ ଯେନ୍ଟା ସଉକି ଥିବା, ସେଟା ରହିଯାଇଥିସି, ଯେତେ ପୁରୁଣା ହେଲେ ବି ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ଏତା ଷ୍ଟୋରି ମୁଇଁ କହୁଛେଁ ଆପଣମାନଙ୍କୁ। ଏ ଦେଖୁନ୍, ଏଇଟା ଗୋଟେ ସେଟ୍ର ଇୟରିଙ୍ଗଟେ, ଆଉ ତାର୍ ଜୁଡ଼ବା ଭାଇ ଲାପତା ଅଛି, କେନ୍ ରହିଗଲା ମୁଇଁ ଜାନି ନାଇଁ ପାରୁଛେଁ। ଦେଖସି, ସବୁ ସେଟ୍ କଲା ଭିତରେ ଯଦି ମିଲୁଛେ ତ ଭଲ୍। ଏଇଟା ମତେ ବଢ଼ିଆ ଲାଗ୍ସି, ପୁରା ରାଉଣ୍ଡ ହେଇକିରି ଅଛେ, ଆଉ ତଲେ ଖାଲି ଏଇଟା ଗୋଟେ ମୋତିଟେ, ଆଉ ତାର୍ ସେଟ୍ ବି ମୁଇଁ ଦେଖୁଛେ ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ବେଶୀ ନି, ଏତ୍କି ଏକା ଅଛି ମୋର୍ ପାଖେ। ଆଉ କେତେ କେତେ ତ ଥିବା ସମସ୍ତଙ୍କର ପାଖେ, ମୋର୍ ପାଖେ ଏତ୍କି ନ ଅଛି। ଆଉ ଟିକେ ସମ୍କୁ ବେଲେ ସବୁ ଇୟରିଙ୍ଗସ୍କେ ଧରିକି ମୁଇଁ ଟିକେ ଦେଖେଇ ଦଉଛେଁ, ଚାଲୁନ୍। ଇତାକେ ବି ଏନେ ରଖିଦେଇଥିସି। ତ ଏନେ ଦେଖୁନ୍, ସବୁ ଇୟରିଙ୍ଗସକେ ମୁଇଁ ଗୁଟେ ଜାଗାରେ ରଖିକରି ଟିକେ ସୁଟ୍ କରିଦେଇଛେଁ ଥରେକେ। ତ ବେଶୀ ନାଇଁ, ଏତ୍କି ଏକା ଅଛେ। ଆଉ ବେଶୀ ବଡ଼୍ ବଡ଼୍ଟା ବି କେନ୍ସିଟା ନାଇଁନ, କିଛି ଛୋଟ୍ ଅଛେ, କିଛି ମିଡ଼ିୟମ୍ ସାଇଜ୍ ଅଛେ। ତ ଆପଣମାନଙ୍କୁ କେନ୍ ଇୟରିଙ୍ଗଟା ଭଲ୍ ଲାଗଲା, ମତେ କମେଣ୍ଟରେ ବତାବେ। ଆଉ ନାଇଁ ଭାବବେ ଯେ ଇଟା ଗୁଟେ ସେୟାର କରବାର୍ ଜିନିଷ୍ କି ଏତ୍କି ଲିମିଟେଡ୍ ଥାଇକରି ସେୟାର କରୁଛନ୍। ମୋର୍ ଡେଲି ବ୍ଲଗ୍ ଆଏ, ତ ମୋର୍ ପାଖେ ଯେନ୍ଟା ଅଛେ, ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଫ୍ରେଣ୍ଡସ୍, ଆଉ ଗୁଟେ ପାସରି ହେଇଯାଇଥିଲା, ଆଉ ଏଇଟା ଗୁଟେ ସେଟ୍ର ଇୟରିଙ୍ଗଟେ। ତ ଏଇଟା ବି ମୁଇଁ ଟିକେ ବାହାର କରିଛେଁ ସୁଟ୍ କରବାର୍ ଲାଗି। ଆଉ ଏଇଟା ଥ୍ରେଡ୍ ୱାର୍କ ବାଲା ବେଲେ ପଛ ସାଇଡ଼୍ରେ ଦେଖାମି ମୁଇଁ ସେଟ୍ ଏଇଟା କଲା ବେଲକେ। ଆଉ ଚାଲୁନ୍, ସବୁ ଇୟରିଙ୍ଗସକେ ଫେର୍ ରଖିଦେସି। ଆଉ ସବୁ ଥରକେ ବାହାର କରିଦେଲେ ନାହେଲେ ଗୁନ୍ଦଲିଆ ଗୁପଲିଆ ଲାଗ୍ବା। ତ ଏଟାକେ ଭରିଦେସି, ତାରପରେ ମୁଇଁ ସେଟ୍ ମାନେ ବାହାର କରମି। ତ ଏଇଟା ଆଉ ଗୁଟେ ବକ୍ସ ଖୁଲଲି। ଆଉ ଏଇଟା ଦେଖୁନ୍, ମତେ ବହୁତ ବଢ଼ିଆ ଲାଗ୍ସି ଏଟାକେ। ଏଇଟା ଗୁଟେ ଦେଖୁନ୍, ଫେନ୍ସି ସେଟ୍ଟେ ଅଛେ, ମୋତି ଏଇଟା। ତ ଏଇଟା ବହୁତ ବରଷ ହେଲାନ, ବହୁତ ଆଗରୁ ପୁରା ଏଇଟା ମୋର୍ ମା ଆନି ଦେଇଥିଲେ। ରିକି ଲାଗି ଗୁଟେ, ମୋର୍ ଲାଗି ଗୁଟେ। ତ ରିକିର ଏଇଟା ଥିଲା ମେରୁନ୍ କଲର୍ ଆଉ ମୋରଟା ୟେଲୋ କଲର୍। ତ ଏଇଟା ବହୁତ ପୁରୁଣାଟା ପୁରା। ଦୁଇଟା କଲର୍ ଆଣିଥିଲେ ମୋର୍ ମା, ଗୋଟେ ଥିଲା ମେରୁନ୍ କଲର୍ ଆଉ ଗୋଟେ ଏଇଟା ୟେଲୋ। ତ ମେରୁନ୍ କଲର୍ଟା ବେଶୀ ଭଲ୍ ଲାଗୁଥିଲା, ମେରୁନ୍ କଲର୍ଟା ବେଶୀ ଭଲ୍ ଲାଗୁଥିଲା। ବାକି କାଁ କରବେ, ସାନ୍ ଅଛେ ବୋଲିକିରି ଆମର୍ ରିକି ସବୁଥିରେ ବେଶୀ ଫାଇଦା ଉଠାସି। ଆଜି ବି ଅଛେ ତାର୍ ସେ ପ୍ରକୃତି, ଆଗରୁ ଯେନ୍ତା ଛୋଟ୍ ଦିନୁ ଯେନ୍ତା ସବୁ ପହେଲା ବାଛୁଥିଲା, ଏବେ ବି। ତ ପହେଲା ସେ ବାଛଲା, ଆଉ ତାହେରୁ ମୁଇଁ। ଏଇଟା ବି ବଢ଼ିଆ ଲାଗୁଛେ। ମୁଇଁ କେବେ ଟ୍ରାଏ ନାଇଁ କରବାର୍ ତେଲ୍, ନାଇଁ ପିନ୍ଧବାର୍ ତେଲ୍, ଏନ୍ତା କିଛି ଅକେଜନ୍ ନାଇଁ ଆସବାର୍ ତେଲ୍। ତ ଚାଲୁନ୍, ଏଇଟା ଟିକେ ପାଖୁ ଦେଖାସି, ବହୁତ ବଢ଼ିଆ ଲାଗ୍ସି ପୁରା। ତ ଦେଖୁନ୍ ଫ୍ରେଣ୍ଡସ୍, ୟେଲୋ ଆଉ ହ୍ୱାଇଟ୍ କଲର୍ର ଷ୍ଟୋନ୍ ଅଛି, ୟେଲୋ କଲର୍ର ମୋତି ଅଛି, ଆଉ ହ୍ୱାଇଟ୍ କଲର୍ର ଏଇଟା ଷ୍ଟୋନ୍ ମାନେ ହାର୍ଟ ସେପ୍ରେ ଲାଗିଛେ। ଆଉ ଯେନ୍ତା ଦେଖୁଛନ୍, ମଝିରେ ହେନ୍ତା ବଲ୍ ଗୁଟେ ଗୁଟେ ଅଛେ। ତ ଦେଖବାର୍ ଲାଗି ବହୁତ ବଢ଼ିଆ ଲୁକ୍ ଆସୁଛେ। ବାକି କେବେ ଟ୍ରାଏ ନାଇଁ କରବାର୍ ତେଲ୍, ଦିନେ ନିହାତି ଟ୍ରାଏ କରମି, ଆଉ ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର ନିହାତି କରମି। ସେଟା ଦେଖିଲେ, ତାରପରେ ଇତାର ଇୟରିଙ୍ଗ ସେଟ୍ ଯେନ୍ଟା ମୁଇଁ ଗୁଟେ ଅଛେ ଆଉ ଗୁଟେ କାହିଁ ଗଲା ନାଇଁ ପାଇବାର୍ ବୋଲୁଥିଲି, ଟିକେ ପାଖୁ ଦେଖେଇ ଦଉଛେଁ, ଦେଖୁନ୍। ଏଇଟା ବି ପୁରୁଣା ହେଲାନ, ଆଉ କିଛି ଅକେଜନ୍ ନାଇଁ ହେଲେ ତ ଘିନବାର୍ ନାଇଁ, ୟା ତ ବିହାଘର କିଛି ନାଇଁନ। ତ ଏଇଟା ବି ଟିକେ ପାଖୁ ଦେଖେଇ ଦଉଛେଁ। ତ ଏଇଟା ଗୁଟେ ଦେଖୁନ୍, ଇତାର ଯେନ୍ କହୁଥିଲି, ତାର ଇୟରିଙ୍ଗସର ଗୁଟେ ନାଇଁ ମିଲବାର୍, କେନେ ରଖିଦେଲି ଯେ ବିଲକୁଲ ହିଁ ନାଇଁ ପାଇବାର୍। ଆଉ ଏଇଟା ମୋତି ଅଛେ, ଆଉ ଏଇଟା ଗୁଟେ ଦେଖୁନ୍ ମଙ୍ଗଳସୂତ୍ରଟେ, ପେଣ୍ଡେଣ୍ଟଟା ବଡ଼ ଅଛେ। ଆଉ ଏଇଟା ଗୁଟେ ଯେନ୍ଟା କି ମୁଇଁ ବଡ଼ ମଙ୍ଗଳସୂତ୍ର ପିନ୍ଧସି, ନାହେଲେ ମତେ ପୁରା ସିମ୍ପଲ୍ ଛୋଟ ଛୋଟଟା ଏକା ଭଲ୍ ଲାଗ୍ସି। ଆଉ ମୋର୍ ପିନ୍ଧା ଉଡ଼ାଟା ଆପଣମାନେ ଦେଖିକି ଜାନୁଥିବେ, ମତେ ଟିକେ ହେତ୍କିରି ହେଭିଟା କିଛି ପିନ୍ଧବାର୍ ଲାଗି ନାଇଁ ଭଲ୍ ଲାଗେ, କମ୍ଫର୍ଟ ନାଇଁ ଲାଗେ। ତ ଏଇଟା ଗୁଟେ ସେଟ୍ଟେ ଦେଖୁନ୍, ଏବେ ମୁଇଁ ଜଷ୍ଟ ରିସେଣ୍ଟ ଏଇଟା ମଗେଇଥିଲି ମେସୋରୁ। ବାକି ବହୁତ ବଢ଼ିଆ ଲାଗୁଛେ, କମ୍ଫର୍ଟ ଲାଗୁଛେ। ରେଟ୍କେ ଦେଖିବେ ବେଲେ ଜଷ୍ଟ 140, ବହୁତ ବଢ଼ିଆ ଅଛେ। ଆଉ ଏଇଟା ବି ମୁଇଁ ମେସୋରୁ ହିଁ ମଗେଇଥିଲି। ଏଇଟା ହେଇଗଲାନ ବର୍ଷେ ଉପରେ, ତ ଏଇଟା ବି ମୋର୍ ଫେଭରାଇଟ୍ ଭିତରୁ ଗୁଟେ ଏ। ଆଉ ଏଇଟା ଗୁଟେ ଦେଖୁନ୍, ଆନଲି ନ, ମତେ ହେତ୍କିରି ଖାସ୍ ନାଇଁ ଲାଗେ ଏଇଟା। ପିଙ୍କ ଆଉ ଗୋଲ୍ଡେନ୍ କଲର୍ର ଏଇଟା ବଡ଼ ପେଣ୍ଡେଣ୍ଟଟେ ଅଛେ। ତାର୍ କାନରଟା ମୁଇଁ ଆପଣମାନଙ୍କୁ ପହେଲା ଦେଖେଇଥିଲି ଇୟରିଙ୍ଗସ୍ ଦେଖାଲା ବେଲକେ। ତ ଆନିଛେଁ, ପିନ୍ଧସି, ବାକି ମତେ ହେତ୍କି କମ୍ଫର୍ଟ ନାଇଁ ଲାଗେ ଏଇଟା। ମୁଇଁ ଆପଣମାନଙ୍କୁ ଯେନ୍ତା କହୁଛେଁ, ମତେ ଛୋଟ୍ ଛୋଟ୍ଟା ପ୍ରାୟ ବେଶୀ ଭଲ୍ ଲାଗ୍ସି। ଆଉ ଏନ୍ତା ଟିକେ ବଡ଼ଟା ମାନେ ପିନ୍ଧବାର୍ ଲାଗି ଇୟରିଙ୍ଗସ୍ ହଉ କି ସେଟ୍ ହଉ, ମତେ ଟିକେ କମ୍ଫର୍ଟ ନାଇଁ ଲାଗେ। ବାକି ପିନ୍ଧିଦେସି ମଝି ମଝି। ଆଉ ଏଇଟା ଦେଖୁନ୍, ଯେନ୍ଟା କି ପଛେ ଦେଖେଇଥିଲି, ଏଇଟା ପଛ ସାଇଡ଼୍ରେ ଥ୍ରେଡ୍ ୱାର୍କ ହେଇଛେ ସୂତାର, ତାର୍ ଜଏନିଂ ଜାଗା ମାନଙ୍କୁ ସୂତାରେ କରିଛେ। ତ ଏଇଟା ଯେନ୍ତା କରି ରହେଲେ ବି ମୁଡ଼ି ମୁଡ଼ା ନାଇଁ ହୁଏ, ପୁରା ଆରାମରେ ରହେସି, ସେପ୍ରେ ରହେସି। ତ ଏଇଟା ମୋର୍ ଦାଦାର୍ ବିହା ବେଲକେ ଘିନିଥିଲୁ ଦୁଇ ଭଉଣୀ ଦୁଇଟା। ଆଉ ଏତ୍କି ପୁରୁଣା ହେଲାନ, ବାକି ମୁଇଁ ଏଥିରେ ଫିଲ୍ଟର ନାଇଁ ଲଗେଇ, କେନ୍ତା ସାଇନିଂ ଆସୁଛେ ଦେଖିକେ ଜାନି ପାରୁଥିବେ। ବହୁତ ବଢ଼ିଆ ଲାଗ୍ସି ଇ ସେଟ୍ଟା। ଆଉ ପୁରା ସେଟ୍ରେ ରହେସି, ବେଁକେ ପିନ୍ଧବେ ବେଲେ ବି ପୁରା ସେଟ୍ରେ, ଆଉ ଯଦି ଟିକେ ମୁଡ଼ି ମୁଡ଼ା ବି ହେଲା, ଛିଡ଼ବାର୍ କିଛି ଚାନ୍ସ ନାଇଁ ଥାଏ। ତ ବହୁତ ବଢ଼ିଆ ଅଛେ ସେଟ୍ଟା। ଆଉ ଇଟା ମାନେ ଯେନ୍ଟା ଡେଲି ୟୁଜ୍ ମୁଇଁ କରସି, ଛୋଟିଆ ଛୋଟିଆଟା ମାନେ ପେଣ୍ଡେଣ୍ଟ ସେଟ୍, ମଙ୍ଗଳସୂତ୍ର ହେଟା ମାନେ। ତ ଫ୍ରେଣ୍ଡସ୍, ଏତ୍କି ଥିଲା ମୋର୍ ପାଖେ ସେଟ୍। ତ ଚାଲୁନ୍, ସବୁକେ ଫେର୍ ରଖିଦେସି। ଆଉ ଏ ଦେଖୁନ୍, ଏନ୍ତା ବକ୍ସ ମାନଙ୍କୁ ରଖିଦେସି, ସଜ ରହେବା ବୋଲିକିରି, ମୁଡ଼ି ମୁଡ଼ା ନାଇଁ ହେବା। ମୁଡ଼ି ମୁଡ଼ା ହେଇଗଲେ ଭାଙ୍ଗି ଭୁଙ୍ଗା ଯିବା ବୋଲିକିରି ଟିକେ ଡର୍ ଲାଗ୍ସି। ତ ଚାଲୁନ୍, ସବୁକେ ଫେର୍ ରଖିଦେସି ଆଉ ଫେର୍ ଆଗ୍କେ ଦେଖମା। ଆଉ ଏଟାକେ ତ ଏଥିରେ ଏକା ରଖ୍ସି, ମୋତି ଏ କିଛି ଏଇଟା ହେବାର୍ ନାଇଁନ। ତ ୟେଲୋ କଲର୍ର ସେଟ୍ଟାକେ ଆଉ ମଙ୍ଗଳସୂତ୍ରକେ ଏଥିରେ ରଖିଦେସି। ନେକଲେସ୍ର କଲେକ୍ସନ୍ ଆଉ ଇୟରିଙ୍ଗର। ତ ଚାଲୁନ୍, ତାରପରେ ଚୁଡ଼ି କେତେ ଅଛେ ଟିକେ ଦେଖାସି। ବେଙ୍ଗଲ୍ସ କଲେକ୍ସନ୍ ଟିକେ ଦେଖୁନ୍। ତ ମୋର୍ ଚୁଡ଼ି ବକ୍ସ ଟିକେ କାଢ଼ସି। ତ ପହେଲା ଚାଲୁନ୍, ମୁଇଁ ଯେନ୍ଟା ଡେଲି ୟୁଜ୍ କରସି, ସେଟା ଟିକେ ଦେଖାସି। ତ ଏଇଟା ପ୍ଲାଷ୍ଟିକ୍ ଏ, ଆଉ ପୁରା ଦେଖୁନ୍ ଶଙ୍ଖା ବାଗିର୍ ଲାଗୁଛେ, ବିଲକୁଲ ଖରାପ ନାଇଁ ହୁଏ, ରଫ୍ ୟୁଜ୍ କଲେ ବି କିଛି ନାଇଁ। ଆଉ ଏଇଟା ସାଦା ଶଙ୍ଖା ମାନେ ଅଛି କେତେଟା, ସାଦା ଡେଲି ୟୁଜ୍ କରବାର୍ ଲାଗି, ଆଉ ଘରେ ପିନ୍ଧବାର୍ ଲାଗି ଟିକେ ବଦଲେଇ ବଦଲେଇ କରି ପିନ୍ଧବେ ବେଲେ ଭଲ୍ ଲାଗ୍ସି। ଆଉ ଇଆଡ଼େ ଦେଖୁନ୍, ଏଇଟା ବି ସାଦା ଚୁଡ଼ି ଦୁଇଟା ଏକା। ତ ବାସ୍, ଏଇଟା ରହେଲା। ତାରପରେ ଚାଲୁନ୍ କାଚ ଚୁଡ଼ି ଟିକେ ଦେଖମା। ଆଉ ଲୋକର୍ ପାଖେ ବହୁତ୍ ଥିସି, ଥିବା ବି, ମୋର୍ ପାଖେ ଯେତ୍କି ଅଛେ ମୁଇଁ ହେତ୍କି ଏକା ଦେଖଉଛେଁ କି ମୋର୍ ପାଖେ କମ୍ ଅଛେ ବୋଲିକିରି ମତେ କେନ୍ସି ଜିନିଷ୍କେ ନେଇକିରି ଲାଜ୍ ବି ନାଇଁ ଲାଗେ। ଆଉ ଯାହା ଅଛେ ବହୁତ୍ ବଢ଼ିଆ ଅଛେ ମୋର୍ ପାଖେ, ମୁଇଁ ସେଥିରେ ବହୁତ୍ ଖୁସ୍। କେନ୍ସି ଜିନିଷ୍କେ ନେଇକିରି ମୋର୍ ପାଖେ କମ୍ ଅଛେ ଆଉ କାର୍ ପାଖେ ଜହ ଅଛେ କି ଜିନିଷ୍ ନେଇ, କେନ୍ସି ଜିନିଷ୍କେ ବି ନିଜର୍ଟା ନିଜକେ ବହୁତ୍ ଭଲ୍ ଏ। ଆଉ ମତେ ବହୁତ୍ ଖୁସି ଲାଗ୍ସି, ମୋର୍ ପାଖେ ଯାହା ବି ଅଛେ, ଯେତ୍କି ବି ଅଛେ, ମୁଇଁ ସେଥିରେ ବହୁତ୍ ଖୁସ୍। ଆଉ କାହାକେ ମତେ ଅହଙ୍କାର ବି ନାଇଁ ଲାଗେ, କିଛି ନାଇଁ। ଆଉ ମନେ ନାଇଁ ହେଲା ବୋଲିକିରି ମତେ ଅଫସୋସ୍ ବି ନାଇଁ ଲାଗେ। ଯାହା ଅଛେ ମୋର୍ ପାଖେ ବହୁତ୍ ବଢ଼ିଆ ଅଛେ। ସବୁ ଜିନିଷ୍, ସବୁ ଜିନିଷ୍ ମୋର୍ ଜୀବନରେ ମୋର୍ ପାଖେ ଯାହା ଅଛେ, ମୁଇଁ ସେଥିରେ ବହୁତ୍ ଖୁସ୍ରେ ଅଛେଁ। ଆଉ ଇଟା ନାଇଁନ ଯେ ମତେ ଇଟା ନାଇଁ ମିଲଲା, ସେଟା ନାଇଁ ମିଲଲା ବାଗିର୍ ମତେ କେଭେ ଆଏଜ୍ ତକ୍ ନାଇଁ ଲାଗ୍ବାର୍। ଭଗବାନ୍ କରୁନ୍ କେଭେ ନାଇଁ ବି ଲାଗୁ, ହେ ଥିଙ୍କିଂ ମୋର୍ ମନ୍କେ କେଭେ ନାଇଁ ବି ଆସୁ। ତ ଦେଖୁନ୍, ବହୁତ୍ କଥା କହିଦେଲି। ଇଟା ବେଙ୍ଗଲ୍ସ ଦେଖେଇକରି ଉପଦେଶ ଦଉଛନ୍ ବୋଲିକି ନାଇଁ ଭାବେ, ବେଶୀ କହି ହେଇଗଲା ଟିକେ, ସରି। କହି ଯାଏସି ମଝି ମଝି କେତେ ପଦ୍ ହେନ୍ତା। ତ ଦେଖୁନ୍, ଇନେ ଅଛେ ମୋର୍ ପାଖେ ଯେନ୍ ଯେନ୍ ଶାଢ଼ୀ ମାନେ ଅଛେ, ସେ ସେ କଲର୍ର ମୁଇଁ ରଖିଛେଁ। ଆଉ କେନ୍ତା ଲାଗଲା ବତାବେ କମେଣ୍ଟରେ ନିହାତି। ଯଦି ଭଲ୍ ଲାଗଲା ମୋର୍ ଭିଡ଼ିଓଟା, ଭିଡ଼ିଓକେ ଲାଇକ୍ କରିଦଉନ୍, ଆଉ ଯେନ୍ମାନେ ନୂଆ ଅଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ତ ଚୁଡ଼ି ବି ଏତ୍କି ଏକା ଫ୍ରେଣ୍ଡସ୍। ଆଉ ଗୋଟେ ଜିନିଷଟେ ଚାଲୁନ୍ ଆପଣମାନଙ୍କୁ ଦେଖାମି। କାଏଁ ଗଲା ରେ ବେଟା ସେଟା? ତ ଏଟା କେନ୍ଟା କହ ତ ବେଟା? ଦେଖୁନ୍ ମାଙ୍ଗ ଟିକା। ଆଉ ଏଇଟା ମୋର୍ ବିହା ବେଲରଟା। ତ ଦେଖୁନ୍ ଫ୍ରେଣ୍ଡସ୍, ଏଟା ଯେନ୍ତା ଦେଖିଲେ କି ମୋର୍ ବିହା ବେଲର୍ ମାଙ୍ଗ ଟିକା ମଥାମଣି ଯେନ୍ଟା, ତ ଟିକେ ମୁଇଁ ପାଖୁ ଦେଖେଇ ଦେଖୁଛେଁ, ଦେଖୁନ୍। ଆଉ ଏଟା ମୁଇଁ ମାର୍କେଟିଂ କରିଥିଲି ମୋର୍ ଭାଉଜ ସାଙ୍ଗେ, ଆଉ ମୋର୍ ଭାଉଜକେ ବି ତ ଦେଖିଛନ୍ ବ୍ଲଗ୍ରେ। ଆଉ ପଛଆଡ଼େ ଦେଖୁନ୍, ବିହା ଦିନର୍ ସିନ୍ଦୁର ବି ଲାଗିଛେ ତେଲ୍, ତ ମୁଇଁ ବହୁତ ଯତ୍ନେ ରଖିଛେଁ ଏଟା। ଏଟା ତ ଅସଲ ସମ୍ପତ୍ତି ଏ। ଆଉ ଏ ସିନ୍ଦୁର ଟିକେ, ଆର୍ କାଣା ଦରକାର, କିଛି ନାଇଁ। ତ ଚାଲୁନ୍, ସବୁକେ ଟିକେ ଫେର୍ ଭଲସେ ରଖିଦେସି। ତ ଫ୍ରେଣ୍ଡସ୍, ମୋର୍ ଇୟରିଙ୍ଗସ୍ ଆଉ ସେଟ୍ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଆଉ ଯଦି ଭଲ୍ ଲାଗଲା, ଲାଇକ୍ ଟେ ବି କରିଦେଇଥିବେ। ଆଉ ସବୁଥିରୁ କେନ୍ଟା ଭଲ୍ ଲାଗଲା ଯେ ବି କହେବେ। ତ ଚାଲୁନ୍, ସବୁକେ ଫେର୍ ରଖିଦେସି। ଆଉ ଏଟା 2 ମିନିଟ୍ ନ ଯାଏସି ସେଟିଂଟା। ଆଉ ଛୁଆମାନଙ୍କର ହାତ୍ ନିହାତି ବାଜସି ଫେନ୍ସି ସାମାନରେ। ଝିଅମାନେ ହେନ୍ତା କରସନ୍ ନ, ଫେର୍ ଯେନ୍ଟା କି ସେଟା ହେଇଯିବା। ଟିକେ ଟାଇମ୍ ଲାଗିନ ଏଇଟା,